ନମସ୍କାର, ମୁଇଁ ଜସ୍ମିତା ନାୟକ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆପଣଙ୍କର ପ୍ରିୟ channel Jasmita Nayak blog and cooking video ନିକେ। ଆଉ ମୁଇଁ କିନି ମୂଲା ପତର୍ ଆନିଛେଁ। ଶ୍ରାବଣ ମାସେ ତ, ଶ୍ରାବଣ ଦିନ, ତାମାନେ ସୋମବାର ଦିନ କେ ତ ମାନି ଲାଗ୍ବା ନା ଯେନ୍ତା କରି ବି, ବାକିଟା କେ ନି ମାନଲେ ବି, ଯଦି ମାନି ପାରୁଛନ୍ ହେଲେ ଭଲ୍ ଏ, ନି ମାନି ପାରବାର୍ ହେଲେ ସୋମବାର ଦିନ କେ ମାନବାର୍ କଥା। ବେଲେ ମୁଇଁ ହେଥିଲାଗି ସେ ସାଦା ସାଦା ଇଏଗୁରା ସବୁ ବନଉଛେଁ। ବେଲେ ମୂଲା ପତର୍ ଆନିଥିଲି, ବେଲେ ମୂଲା ପତର୍ ତ ସମସ୍ତଙ୍କେ ରାନ୍ଧି ଆଏସି। ଆଉ ବେଲେ ଆଗୁ ଆମେ ମୂଲା ନି ଖାଉଥିଲୁ। ମୋର୍ ବାହାଘର୍ ଆଗରୁ ତ ମୁଇଁ ବି ପସନ୍ଦ ନି କରୁଥିଲି। ପଛେ ସେନୁ ବାହା ହେଇକରି ଗଲି ବେଲେ, ସେନେ କା ମୂଲା ପତର୍ ନା ସମସ୍ତେ ଖାଏସନ୍, ତାର୍ ଫେଭରେଟ୍ ଏ। ଆଉ ଭଲ୍ ବି ଲାଗ୍ସି। ମୁଇଁ ଆଗରୁ ହେନ୍ତା ତ ନି ଖାଇ ବେଲେ ଭଲ୍ ନି ଲାଗି କେବେ। ବେଲେ ପଛେକା ଯେତେବେଲେ ଖାଇଲି ମତେ ବି ଭଲ୍ ଲାଗଲା। ବେଲେ ମୁଇଁ ହେଥିଲାଗି କା କେନ୍ତା ରାନ୍ଧସି ଯେ ଟିକେ ଦେଖାବି, ଆମର୍ ଘରେ କେନ୍ତା ରନ୍ଧା ହେସି ଯେ ମୂଲା ପତର୍ କେ। ବେଲେ ହେନ୍ତା ଯଦି ରାନ୍ଧବେ ହେଲେ ଯେ ନି ଖାଉଥିବା ସେ ତାକେ ବି ଭଲ୍ ଲାଗ୍ବା ମୂଲା ପତର୍। ଇଟା କିନି ଫ୍ଲିପକାର୍ଟ ନୁ ମଙ୍ଗେଇଥିଲି। ଦେଖିପାରୁଥିବେ, ଇଟା ଚାମଚ ମଙ୍ଗେଇଥିଲି, 47 ମାନେ 47 ଟଙ୍କା ଥି ମଙ୍ଗେଇଥିଲି। ବେଲେ 10ଟା ଚାମଚ ଅଛେ। ଆଉ ଇ ଗୁଟେ ଥର ସପ୍ସି କହିକରି ଗୁଟେ ଅଛେ ନି ଫ୍ଲିପକାର୍ଟର ଆଉ ଗୁଟେ ବ୍ରାଞ୍ଚ ଲେଖେ, ହେତି କମ୍ କମ୍ ଦାମ୍ ଥି ମିଲସି ସାମାନ ମାନେ, ବେଲେ ହେତି କା ମଙ୍ଗେଇଥିଲି ସପ୍ସି। ବେଲେ ଇଟା ଚାମଚ ଅଛେ 47 ଟଙ୍କା ଥି। ଆଉ ଇଟା ଆଲୁ ଛିଲା ଗୁଟେ। ବେଲେ ଆଲୁ ଛିଲାଟା ଟିକେ କମଜୁରିଆ ଅଛେ, କାଏଁଯେ କହିଲେ, ନି ଛିଲୁଛେ, କିନ୍ତୁ ଯେନ୍ ଧରବାର୍ ଟିକେଟା, ଟିକେ ଇଏ ନିନ କିନି, ଆଁଟ୍ ନିନ, ହେଥିଲାଗି। ଦେଖିପାରୁଥିବେ, ମୂଲା ପତର୍ କେ ଧୁଇକିରି ଇଟା ମୁଇଁ ବସେଇଦେଲି। ତାର୍ ପରେ ଢାପି ଦଉଛେଁ, ଢାପନି ସିଝବା ଟିକେ ପାଏନ୍ ବାହାରବା କହିକିରି ତାର୍। ଆଉ ଟମାଟୋ ଖଟା ବନେଇଛେଁ ଏଟା, ବେଲେ ଏଟାକେ ବି ଖାପି ଦଉଛେଁ। ସେନୁ ବାଦାମ କେ ଆମର୍ ଚତ୍ରେ ନେଇଯିମା। ଏଟା ବାଦାମ ଏ, ମୁଇଁ ଶୁଖେଇକି ରଖିଥିଲି। ଏନ୍ତା ଯେନ୍ ଆଗରୁ ନି ରଖିଥିଲେ ଏନ୍ତା ମାର୍କେଟ୍ ନେ ବି ମିଲସି, ଏନ୍ତା ଛାଲି ଛିଡ଼ାଲାଟା, ଏଟା ବି ଆନିକିରି ବନେଇ ପାରବେ। ଆଉ ଏନ୍ତା ଶୁଖେଇକି ରଖିଥିଲେ ଶୁଖାଲାଟାକେ ୟୁଜ୍ କରିପାରବେ। ଆମେ ଏନ୍ତା ରଖିଥିସୁଁ ଶୁଖେଇକିରି, ବେଲେ ଏଖେନ୍ ତ ବର୍ଷା ବେଲେ ତ ବାଦାମ ଖାଇ ଲାଗ୍ବା, ବାଦାମ କହେସିନ। ମୂଲା ପତର୍ ଥି ମିଶାଲେ ଟିକେ ଭଲ୍ ଲାଗ୍ସି ବେଲେ। ଏଟା ଲେସୁନ୍ ଏ, ବାଦାମ ଆଉ ଲେସୁନ୍ ଆଉ ଶୁଖା ଲଙ୍କା ଟିକେ। ଲେସୁନ୍ ବେଶୀ ନି, ଶାଗ୍ ଆମର୍ କମ୍ ଅଛେ ବେଲେ ମୁଇଁ ଚାର୍ ପାଞ୍ଚ କଲି ଦେବି। ଆଉ ଶୁଖା ଲଙ୍କା ଦୁଇଟା ବାଟି ନେଇଯିବି। ତାର୍ ପରେ ଇଟା ଦେଖିପାରୁଥିବେ, ଇଟା ଟିକେ ପାଏନ୍ ବଲକି ଗଲା ପରେ ଆମର୍ ମୂଲା ପତର୍ର ସେନୁ କାଢ଼ି ନେଇଯିବି ପାଏନ୍ କି ମୁଇଁ। ଇ ପାଏନ୍ଟା ଟିକେ ଆଦେ ଇଏ ଲାଗ୍ବା, ଟିକେ ପିତା ଟାଇପ୍ର, କସ୍କୁଟିଆ ଟାଇପ୍ର ଲାଗ୍ସି ବେଲେ ଏଟାକେ ପାଏନ୍ କେ ମୁଇଁ ପକେଇଦେବି ଆଉ ଅଲଗା ପାଏନ୍ ଦେବି ଆଉ ସିଝାବି। ଲାଇନ୍ ପଲେଇଯାଇଛେ ଆମର୍। ଏଟା ପାଏନ୍ ଦେଇଦେଲି, ଫେର୍ ପାଏନ୍ କେ ପକେଇଦେଲି ଆଉ ଅଲଗା ପାଏନ୍ ଦେଲି। ତାର୍ ପରେ ଫେର୍ ଢାପିଦେବି ଆଉ ଟିକେ ସିଝବା କହିକିରି। ଆଉ ଏଟା ଏଖେନ୍ ଦେଖିପାରୁଥିବେ, ଟିକେ ସିଝିଗଲା, ପାଏନ୍ ଆମର୍ ବଲକି ଗଲା ବେଲେ ସିଝିଗଲା। ଦେଇଥିଲି ପାଏନ୍ ବି ଅଁଟି ଯାଇଛେ ନ। ଲୋ ଆଁଚ୍ ଥି ସେଟା ଏନ୍ତା କରବେ, ନି ହେଲେ ଭଲ୍ ଟିକେ ସିଝି ନି ପାରେ। ଆର୍ ଟମାଟର୍ ମୁଇଁ କାଟିକି ଦେଇଦେଲି, ଟମାଟର୍ ଗୁଟେ ମିଡ଼ିୟମ୍ ସାଇଜ୍ର। ଆଉ ଟମାଟର୍ ଆଉ ଏଇଟା ଭଲ୍ କରି ସିଝବା ଲାଗି ଲୁଣ ଟିକେ ଦେଇଦେମା, ନୁନ୍। ଆଉ ଫେର୍ ଢାପିକିରି ଆଉ ଟିକେ ବେଲ୍ ସିଝାମା। ଏନ୍ତା ରାନ୍ଧବେ ହେଲେ ବହୁତ ଟେଷ୍ଟ ଲାଗ୍ସି। ଆଉ ଯଦି କଷି ମୂଲା ପତର୍ ଅଛେ ହେଲେ ଏନ୍ତା ପାତଲ୍ଘଣ୍ଟା ଦେଇକିରି ସିଝେଇକିରି ରାନ୍ଧଲେ ବି ଭଲ୍ ଲାଗ୍ସି। ଏଟା ଟିକେ କର୍ ବତରିଲାଟା ଏ ବେଲେ ଦେଖିପାରୁଥିବେ, ଏଇଟା ମେଲ୍ଟ ହେଇଗଲା ସବୁ। ମିଶେଇଦେଲି ବେଲେ ଦେଖୁନ୍ କେନ୍ତା ସବୁ ମିଶିଗଲା, ହେଇଗଲା ନ। ସେନୁ ଏଖେନ୍ ବାଦାମ ଦେଇଦେମା ଆମର୍, ଆଉ ବେଶୀ ନି, 10 ମିନିଟ୍ ସିଝେଇଦେମା ସେନୁ ଫିର୍ 10-15 ମିନିଟ୍। ଏ ପାଏନ୍ଟା ଅଁଟି ଯିବାର୍ ତକ୍ ସିଝି ଯାଉ। ଫେର୍ ଢାପିକିରି ଆଉ ଟିକେ ସିଝେଇଦେମା। ଏନ୍ତା ଥରେ ମୂଲା ପତର୍ ବନେଇ ଦେଖିବେ, ଏଖେନ୍ ତ ମୂଲା ପତର୍ ମାନେ ମିଲୁଛେ। ଏ ମୂଲା ପତର୍ଟା ବି ଗୁହେର୍ ଦାମ୍ ହେଇଯାଇଛେ ନ। ବେଲେ ଏଟା ଦେଖୁନ୍, ପାଏନ୍ ବି ଅଁଟିଗଲା ଆଉ ତାର୍ କଲର୍ ବି କେନ୍ତା ଚେଞ୍ଜ ହେଇଗଲା। ବେଲେ ହେଇଗଲା ରେଡ଼ି ଆମର୍। ଏଟା ଉଲଚିକିରି ନେଇଯାଉଛେଁ। ଆଉ କଢ଼େଇକେ ମୁଇଁ ଧୁଇକିରି ଫେର୍ ବସେଇଦେଲି, କାଏଁଯେ କହିଲେ ନି ଧୁଇଲେ କିନି ପୁଡ଼ିଯିସି କଢ଼େଇ, ବେଲେ ମତେ ଟିକେ ପସନ୍ଦ ନି ଲାଗେ ପୁଡ଼ିଗଲେ। ବେଲେ ଆଉଥରେ ଇ ଲୋକ୍ କେତେ ମେହନତ୍ କରିକି ଫେର୍ ରଗଡ଼ି ଲାଗ୍ବା କିନି ବେଲେ ହେଥିଲାଗି। ଏଟା ସୁର୍ଷୋ ଆଉ ଶୁଖା ଲଙ୍କା ଦେଇକିରି ତେଲ୍ ଥିକା ଛାଡ଼ିଦେଲି। ତାର୍ପରେ ଫୁଟିଗଲା ପରେ ଆମର୍ ଦେଇଦେମା। ଲେସୁନ୍ ବି ଦେଲେ ହେସି ଯେ, ମୁଇଁ ଲେସୁନ୍ ତ ବାଟିକିରି ପକେଇଛେଁ ହେତି ଲାଗି ନି ଦେବାର୍। ଆଉ ଲେସୁନ୍ ବି ଦେଇପାରବେ ତେଲ୍ ଥିକା। ଏଟା ଭାଜି ଦେଲି, ରେଡ଼ି ହେଇଗଲା ଆମର୍ ମୂଲା ପତର୍। ଏନ୍ତା ଥରେ ବନେଇ ଦେଖିବେ, ବହୁତ ବଢ଼ିଆ ଲାଗ୍ସି। ଏ ଭିଡ଼ିଓର ଏନ୍ତା ବନେଇ ନି ପାରଲି ବେଲେ ଏଥିର୍ ଯୁଡ଼ିକିରି ବନେଇଛେଁ, ଆଉ ଖରାପ ନି ବୁଝିବେ। ଭଲ୍ ଲାଗ୍ବା ହେଲେ ଲାଇକ୍ କରିଦେବେ ଆଉ ସେୟାର କରିବେ, ଆଉ ଯିଏ ନୂଆ ଦେଖୁଛନ୍ ସବସ୍କ୍ରାଇବ୍ କରିଦେବେ। ରହିଲି, ଜୁହାର।